ଇଟା ମୋର୍ ମା ବାହାରଲା ଡ୍ୟୁଟି। ତୋର୍ ବୁଆ ବାହାରଲା ବୋଲି କହୁଛନ୍, ଦେଖ ତ। ହେନ୍ତା ଗୁଟେ କହେସନ୍ କେଁ? ମା, ଟିକେ ଦି ମୁହଁ ଟିକେ ଦେଖେଇ ଦିଅ, ଦେଖେଇ ଦିଅ ଗୋ। ଦେଖ, ତାକର୍ ଆଗଲି ଆଡ଼େ ମୁଇଁ ପଲେଇ ଆସଲି। ହଁ, ପକଡ଼ି ନାସ୍ତା କରି କରି ଘରୁ ଯିବାର କଥା। ଇଟା ପକଡ଼ିକେ ଧରି କରି ଖାଇ ଖାଇ ଯାଉଛନ୍। ଆଉ ଇଟା ଗୁଟେ ମୋର୍ ବୋହୁ ବସିଛନ୍। ଦେଖ ତ, ଇ ଦୁଇ ଭୁସ୍କି କେନ୍ତା ଟାକିଥିଲେ ସେ ବାଲକକେ। ଇଟା ଦେଖ ତ, ବସି ଯାଉ, ସେ ଟାୟାର ପଞ୍ଚର ହେଇଯିବା ଏଛେନ୍। ଦେଖ, ଗୁଟେ ଏଛେନ୍ ଶାଗ ଚୋରଣୀକେ ଦେଖାମି। ଯାଉଛେଁ ତାର୍ ପାଖ୍କେ। ଆମ ବାରିର ଶାଗ ଯେତେ ଆସିକରି ଚୁରେଇ ନେଇ ଯାଉଛେ ଇ ଶାଗ ଚୋରଣୀକେ ଦେଖ। ଆଉ ଇଟା ଗୁଟେ ଦେଖ, ଡିଜାଇନ ମାରି ଯାଇଛେ ଇନକେ। ଦେଖ, ମାମୁଁ ଘରେ କାଁ କାଁଟା ଜଗେଇଛନ୍ ଇଟା। ଜହ୍ନି। ଏଟା ଯେତେବେଲେ ଫଲବା, ଏଟା ସବକେ ୱେଲକମ୍ ହେ, ଆସିକରି ବାରିତୁ ନିଜେ ତୁଲି ନେଇକରି ଖାଇବ। ଜଣେ କଷ୍ଟ କରିକିନା ଚୁରଉଛେ ଭାଜି ଶାଗ, ଆଉ ଜଣେ ଇନୁ ଠିଆ ହେଇକରି ସେଟାକେ ସପୋର୍ଟ କରୁଛେ। ଯା ରେ, ଟୁଲି ଟୁଲା ଲାଗବୁ ଟିକେ। ତୋର୍ ଭିତରେ ଆତ୍ମା ବୋଲି କିଛି ଜିନିଷଟେ ନାଇଁ ନ କେଁ? ହେଁ? ଟିକେ ଦୟା ମୟା କିଛି ନାଇଁ ନ କେଁ? ଯା। ଇଦି କୁକୁରା ମାନେ ବି ଆଇଛନ୍ ଭାଜି ଶାଗ ଘିନି। ଦେଖ, କେନ୍ତା ବଢ଼ିଆ ଲାଗୁଛେ ଜାଗାଟା ଦେଖ। ଯେ କାଁ କରବ, ଅବଗା ଗୁଣିଆ ଧୁମ୍ ଚାପସନ୍ ଇଆଡ଼େ, କାଁ କାଁ ଗୁଣିଆ ପୁଛନ୍ ଯେ। ଦେଖ, ସାରୁ ଗଛ୍। ଏ ମଧୁ। ତାକର୍ ନାଁ ହଉଛେ ମଧୁମତୀ। ଦେଖ, କେନ୍ତା ଶାଗ୍ ତୁଲୁଛନ୍ ବିଚାରୀ ଘରର୍ ଖାଇବାର୍ ଲାଗି, ଘରର୍ ଲୋକ୍ ଖାଇବେ ବୋଲି। ଆଉ ଇଟା ଗୁଟେ ଅଛେ ଯେ କିନି, ହଁ, ଆଉ ଟିକେ କୁହ, କାଁ କାଁଟା କହୁଛ ଯେ? କେନ୍ତା ଦେଖୁଛନ୍? ଦେଖ, କେନ୍ତା ସାରୁ ଗଛ୍ ଫୁଲଛେ, ବଢ଼ିଆ। ଇଟା କାଁ ହେଲ? ଇଟା ଗୁଣିଆ ଗୁଣି ଚବେଇ ହେଇଛ କେଁ? ହଁ। ଇଟା ଦେଖ, ଇଟା କାଁ ଶାଗ୍ ଆରେ ଇଟା? କେହ୍ନା ଶାଗ୍। ଇଟା କେହ୍ନା ଶାଗ୍ ଦେଖ କେତେ ହେଇଛେ, ଚାଷ୍ କଲା ବାଗିର୍, କିନ୍ତୁ ଚାଷ୍ ନି କରି ଅଟୋମେଟିକ୍ ହେଇଛେ। ଭାଜି ଶାଗ୍ ଦେଇଥିଲେ ଯେ ତାର୍ ସାଙ୍ଗେ ଆଉ କାଁ କାଁ ଶାଗ୍ ମାନେ ମିଶି ଯାଇଛେ। ଚୁପ୍। ଆଉ ଗୁଟେ ମ୍ୟାଡମ୍ କେ ଦେଖ, କେଡ଼େ ସେଠରିଆନ୍ ମ୍ୟାଡମ୍ ଯେ ଇଟା, ଜଣେ ତୁଲୁଛେ ଶାଗ୍ ଆଉ ଜଣେ ଠିଆ ହେଇକରି ଖାଲି ଦାଁତ ଦେଖଉଛେ, ଖି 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 କରୁଛେ। ଆଉ ଇଟା ଗୁଟେ କାଁ ଭେବସ କରୁଛନ୍ ଦେଖ ତ ଏଇ ବବାକେ, ଦେଖ ତ। ଏ ଝୁନଗା, ଦେଖ ଇଟା ଝୁନଗା ଗଛ୍ ମାନେ ମାମୁଁରେ କେନ୍ତା ବାରିଦି ଚାଷ୍ କରସନ୍ ଯେ। ଦେଖ, ଏଟା ରାଞ୍ଜ ମାନେ କେନ୍ତା ଦେଇଛନ୍, ଏଟା ଚାଷ୍ କରସନ୍ ସବୁଆଡ଼େ। ଇଆଡ଼େ କିଛି ନାଇଁ କରି। ଦେଖ ସବୁ। କାଣା ତୁଲୁଛୁ ରେ? ଦେଖା ଟିକେ। ହାଏ ଗାଇସ୍, ଆମର୍ ଭିଡିଓଟା ଯଦି ଆପଣମାନକେ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ ଆଉ କମେଣ୍ଟ କରବାର ବିଲକୁଲ ନାଇଁ ଭୁଲବ। ତ ଇନୁ ମୁଇଁ the and କରୁଛେଁ।